ଜୁହାର, ପିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଆଜିକାଲି ଜମି ପଟ୍ଟାରେ ହେରଫେର କରି କରି ଅନେକ ଜାଗା ଜମିର ବିକ୍ରି ଘଟଣା ଚାଲିଛେ। ସମ୍ବଲପୁରର ରେଙ୍ଗାଲିରେ ଆଜି ଗୁଟେ ହେନ୍ତେ ଘଟଣା ପ୍ରକାଶ ପାଇଛେ। ଝନେ ଲୋକ୍ ରେଙ୍ଗାଲି ତହସିଲ ଅଫିସକେ ନିଆଁ ଲଗେଇଦେଲା। ନିଆଁରେ ସବୁ କାଗଜ ପତ୍ର, ଫାଇଲ ଆଦି ଜଲିକରି ଖାର ହେଇଯାଇଛେ। ତହସିଲଦାରଙ୍କର ଅନୁସାରେ ଝନେ ଦୁର୍ବୃତ୍ତ ନିଆଁ ଲଗେଇକରି ପଲେଇଗଲା। ପରେ ଦମକଲ ଗାଡ଼ି ଘଟଣାସ୍ଥଳରେ ପହଞ୍ଚିକରି ନିଆଁ ଲିଭାଲା। ଘଟଣାକେ ନେଇକରି ଝନେକେ ପୋଲିସ ଅଟକ ରଖିଛେ। ତ ଅନ୍ୟ ଆଡ଼େ ରାଜୀବ କିଷାନ ନାମକ ଝନେ ବ୍ୟକ୍ତି ତାଙ୍କର ଫେସବୁକରେ ଲାଇଭ୍ ଆସିକରି କହୁଛନ୍ ଯେ ତହସିଲ ଅଫିସ ବାଲେ ଜାଲସାଜି କରି କରି ତାଙ୍କର ଜମି ବିକି ଦେଇଛନ୍। ଅନେକ ଥର ଅଭିଯୋଗ ଆଉ ଗୁହାରି କଲା ପରେ ଭିଲ୍ କେହି କିଛି ନାଇଁ ଶୁନି। ସେଥିର୍ ଲାଗି ମୁଇଁ ତହସିଲ ଅଫିସରେ ନିଆଁ ଲଗେଇ ଦେଇଛେଁ। ଯାହାକେ ଜାନା କରବାର ଅଛେ କର। ଦେଖାଯାଉ ଆଗକେ ଘଟଣା କେନ୍ କେନ୍ ଦିଗକେ ଯାଉଛେ। କିନ୍ତୁ ରାଜୀବଙ୍କର କହବା ଅନୁସାରେ ଯଦି ତାଙ୍କର ସାଙ୍ଗରେ ଅନ୍ୟାୟ ହେଇଛେ ତ କାନା ତାଙ୍କ ନ୍ୟାୟ ମିଲବା ନା ପ୍ରଶାସନ ପ୍ରଶାସନର ପକ୍ଷ ନେବା? ପ୍ରଶ୍ନ ଉତ୍ତର ବାକି ରହେଲା। ଆମର ଚ୍ୟାନେଲ ସବସ୍କ୍ରାଇବ କରୁନ୍, ସେୟାର କରୁନ୍ ଅର୍ ଦଉନ୍ ନିଜର ନିଜର ବହୁମୂଲ୍ୟ ମତାମତ। ଧନ୍ୟବାଦ।